ଜୁହାର, ଜୟ ମା ସମଲେଇ। ତ ଆଜିକା ଦେଖମା ଘର୍ ପଛଆଡ଼ର୍ ବାରେ କାଁ କାଣା କରାହେଇଥିସି। ଇଟା ହଉଛେ ଆମର୍ ଘର୍ ପଛଆଡ଼ର୍ ବାର୍, ଯେନ୍ଟା କି ଆମର୍ ସମସ୍ତ ପରିବାର ଇ ପାଖେ କାମ୍ କରୁଛୁଁ। ଯେନ୍ଟା କି ଦେଖି ପାରୁଥିବ, 6 ମାସ୍ ଧରି ହଲ୍ଦି ଜଗା ହେଇଥିଲା, ସେଟା ଆଜି ଆମେ କୁଡୁଛୁଁ। ଆମର୍ ବେଟା, ଆମର୍ ଭାଇ ଆର୍ ଇଟା ମୁଇଁ। ଦେଖି ପାରୁଥିବ, କାମ୍ ଧାମ୍ ନାଇଁ ଥିଲା ବେଲେ ସମସ୍ତେ ଆମର୍ ପରିବାର ଆସିକରି ଇ ପାଖେ କାମ୍ କରୁଛୁଁ। ସେଟା ମୋର୍ ଦାଦା, ମୋର୍ ଭାଉଜ, ମୋର୍ ମା, ମୋର୍ ବାପା ଆର୍ ମୁଇଁ। ଆର୍ ଇଟା ଦେଖ, ମୁନଗା ଗଛ୍, କଦଲୀ ଗଛ୍ ଆର୍ ସବୁ ଖୁସି ସବୁ ଯାହା ଯାହା ବି ଟିକେ ଟିକେ କରିଥିଲୁ, ସେଟା ଆଜି ଆମେ ଦେଖମା। ଦିବ୍ୟାଂଶୁ ବେଟା, ଏ ବାବୁ ହସି ଦେ, ବେଶ ହସି ଦେ, ହସି ଦେ, ହସି ଦେ। ହଁ, ହସଲା ଯେ ବାବୁ। ତ ଏଛେକାନ୍ ଆମେ ଯେନ୍ କଦଲୀ ଗଛ୍ ଗୁଟକେ ଢୁଲାମା। ତ ଆଗକେ ଦେଖ, ଭିଡିଓ ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ ଗୋଟେ କରବ, ହଁ କି ନାଇଁ? ହଁ। ତ ଟୁପି, ତ ଟୁପି। ଖାଇମୁନେ ଆଜି, ଖାଇମୁନେ, କଦଲୀ ଭଜା ଖାଇମୁନେ। ତ ଏଟାକେ ଆମେ କଦଲୀ ଗଛ୍ ପୁରା ଫିସ୍ ଫିସ୍ କରି କାଟୁଛୁଁ। କାଟି ସାରଲା ପରେ ଏଟାକେ ଆମେ ଅଛନ୍ ବାହାରକେ ପୁରା ଫିକ୍ମା ସିଆଡ଼େ ବରାବର। ତାପରେ ଗୁଟେ ପିସ୍ ଅଛେ, ଆର୍ ଗୋଟେ ପିସ୍, ଉପରେ ଗୋଟେ ପିସ୍ ଇଧର। ହଁ, ତ ଗୋଟେ ଖେଣେ ମିଟା ଭାଙ୍ଗି ଗଲା, କୁଟିଦେଲୁ। ଆରୁ ଏଟା ଗୋଟେ ସେଠି, ସେଟା ଦୁଇ ପିସ୍ ଅଛେ। ଆର୍ ଏଟା କୁଟା ଯାଉଛି। ତ ଆଗକେ ଦେଖ, କଣ୍ଟିନ୍ୟୁ କଦଲୀ ଭଜା ତକ୍ ଦେଖ ଭିଡିଓ ପୁରା। କଦଲୀ ଭଜା ହେବା ଅଛି।